ଇଂରେଜ ଶାସନ ଟାଇମରେ ଜେଲରେ ଗୁଟେ କଏଦୀକେ ବ୍ଲଡ ବାନ୍ତି ହେଲା, ସେଥିର୍ ଲାଗି ସେ କାମ କରବାକେ ଯାଇ ନାଇଁ ପାରି। ସେ କଏଦୀଟା ଜେଲର ମେଡିକାଲ ଡିପାର୍ଟମେଣ୍ଟକେ ଯାଇକିନା ମେଡିସିନ ମାଗଲା ଆଉ ତାର ସାଙ୍ଗେ ଗୁଟେ ଦିନର ଛୁଟି ମାଗବାର ଲାଗି ବି କହିଥିଲା। କିନ୍ତୁ ସଡନ ଗୁଟେ ଜେଲର କୋଡ଼ା ଧରିକିନା ଆସଲା ଆଉ ତାକେ ମାରବାକେ ଲାଗଲା ଆଉ କହେଲା, "अरे काफिर, ये काला पानी का जेल है, यहाँ ये सब बहाने नहीं चलेंगे। चुपचाप से उठ और काम पे लग जा, वरना तेरा इससे भी बुरा हाल बना दूंगा।" ନମସ୍କାର ସାଙ୍ଗମାନେ, ମୁଇଁ ଆପଣମାନଙ୍କର ସମ୍ବଲପୁରିଆ ଭାଇ। ଆଜି ମୁଇଁ ଆପଣମାନଙ୍କର ଲାଗି ଆଉ ଗୁଟେ ଇଣ୍ଟରେଷ୍ଟିଂ ଟପିକ୍ ନେଇକରି ଆସିଯାଇଛେଁ। ତ ସାଙ୍ଗମାନେ, କାଲାପାନିର ଜେଲ୍, ଯାହାକେ କି ସେଲୁଲାର ଜେଲ୍ ବି କୁହାଯାଏସି, ମୁଇଁ ଆପଣମାନକେ ଇ ଜେଲର କଲା ସତ୍ କହବାର୍ ଲାଗି ଯାଉଛେଁ। ସାଙ୍ଗମାନେ, ଆପଣମାନେ ସ୍କୁଲରେ ପଢ଼ଲା ଟାଇମରେ କଲାପାନି ଜେଲର ନାଁ ତ ଶୁନିଥିବେ, ଯେନ୍ଟା କି ଆଣ୍ଡାମାନ ଆଉ ନିକୋବର ଦ୍ୱୀପରେ ଥିବାର ପୋର୍ଟ ବ୍ଲେୟରରେ ରହିଛେ। ଇ ଜେଲକେ ଇଂରେଜ ଶାସନ ଟାଇମର ସବୁଠାରୁ ଡାର୍କ ଜେଲ୍ ବୋଲି ମନାଯାଏସି। କିନ୍ତୁ ଇତାର ନାଁ କଲାପାନି ବୋଲି କାଁଜେ ଦିଆଯାଇଥିଲା? ତ ଆଗର କାଲରେ ହିନ୍ଦୁମାନଙ୍କର ମାନ୍ୟତା ଥିଲା ଯେ ଯେନ୍ ଏରିଆଟା ଗଙ୍ଗା ନଦୀରୁ ଯେତେ ଦୂରରେ ଅଛେ, ସେ ଏରିଆଟା ସେତ୍କି ଅପବିତ୍ର ଆଏ, ଆଉ ଯେନ୍ ଏରିଆଟା ଗଙ୍ଗା ନଦୀର ଯେତେ ପାଖେ ଅଛେ, ସେ ଏରିଆଟା ସେତେ ପବିତ୍ର ଆଏ। ତ ଆଣ୍ଡାମାନ ନିକୋବରଟା ଇଣ୍ଡିଆର ସାଉଥରେ ଅଛେ, ଯେନ୍ଟା କି ହିନ୍ଦ ମହାସାଗର ଭିତରେ ଅଛେ, ଆଉ ହିନ୍ଦ ମହାସାଗରକେ ପାର କଲା ପରେ ଇ ଦ୍ୱୀପଟା ପଡ଼ସି, ସେଥିର୍ ଲାଗି ଇତାର ନାଁ କଲାପାନି ବୋଲିକିନା ବି ନାଁ ଦିଆଯାଇଥିଲା। ଆଉ ଇତାର ଛଡ଼ା ଆଗର କାଲରେ ସମୁଦ୍ର ପାରି ହେବାରଟାକେ ବି ଲୋକ୍ ଅପବିତ୍ର ମାନୁଥିଲେ, ସେଥିର୍ ଲାଗି ଇ ଜାଗାକେ ଗଲା ବେଲେ ହିନ୍ଦୁ ମହାସାଗର ପାରି ହେଇକିନା ଯିବାର ପଡୁଥିଲା। ସେଥିର୍ ଲାଗି ବି କେତେ ଲୋକ୍ ଇ ଜାଗାକେ କଲାପାନି ବୋଲି ନାଁ ଦେଇଥିଲେ। ତ ଏବେ ମୁଇଁ ଆପଣମାନକେ କଲାପାନିରେ ଜୀବନ କେନ୍ତା ଥିଲା, ସେ ବିଷୟରେ ଡେସ୍କ୍ରାଇବ କରବାକେ ଯାଉଛେଁ। ତ ସାଙ୍ଗମାନେ, ଆଗର କାଲରେ ଯେତେବେଲେ ଗୁଟେ କଏଦୀକେ କଲାପାନିର ଦଣ୍ଡ ମିଲୁଥିଲା, ତାକେ ଗୁଟେ ବୋଟରେ ବସେଇକିନା ତାର ହାତ ଦୁଇଟାକେ ବାନ୍ଧିକିନା ମୁହଁକେ ବ୍ଲାଇଣ୍ଡ ଫୋଲ୍ଡ କରି ଦିଆଯାଉଥିଲା ଆଉ ଆନିକିନା ଛାଡ଼ି ଦିଆଯାଉଥିଲା, ତାକି ସେ ଇନକେ ଆସବାର ଆଉ ଯିବାର ରାସ୍ତା ନାଇଁ ଜାନି ପାରବା। କଏଦୀଟାର ଲୋକାଲ ଲୋକ୍ ସାଙ୍ଗେ କିଛି ବି କଣ୍ଟାକ୍ଟ ନାଇଁ ରହବା, ସେଥିର୍ ଲାଗି ବହୁତ ଗୁରୁତ୍ୱ ଦିଆଯାଉଥିଲା। ଆଉ କଲାପାନି ଜେଲର ମଡେଲକେ ଗୋଟେ ପେନଅପ୍ଟିକନର ମଡେଲ ହିସାବରେ ବନା ଯାଇଥିଲା, ଯାହାର ଢାଞ୍ଚାଟା ଇ ପ୍ରକାର ଥିଲା। ଜେଲର ଚାରିଆଡ଼େ ସାର୍କୁଲାର ହେଇକିନା ବ୍ୟାରେକ୍ ମାନେ ଥିବା ଆଉ ସେ ସବୁ ବ୍ୟାରେକ୍‌କେ ମନିଟର କରବାର୍ ଲାଗି ଗୋଟେ ୱାଚ୍ ଟାୱାର ଥିଲା, ଯେନ୍ଟା କି ମଝିରେ ଥିଲା। ଆଉ ଇ ୱାଚ୍ ଟାୱାରରୁ ସବୁ ବ୍ୟାରେକ୍‌ରେ ୱାଚମ୍ୟାନଟା ସିଧାସଳଖ ଭାବରେ ନଜର ରଖି ପାରୁଥିବା, କିନ୍ତୁ କଏଦୀ ମାନେ ଉଲ୍ଟିକିନା ସେ ୱାଚମ୍ୟାନକେ ଦେଖି ନାଇଁ ପାରନ୍। ଇ ହିସାବରେ ତାର ଢାଞ୍ଚା ବନା ଯାଇଥିଲା। ଯେତେବେଲେ ଫ୍ରାନ୍ସରେ ସ୍ୱାଧୀନତା ସଂଗ୍ରାମୀ ବୀର ସାବରକରକେ ଧରିକିନା ପନିଶମେଣ୍ଟ ଦିଆଯାଇଥିଲା, ସେ ପୋଲିସକେ ଚକମା ଦେଇକିନା ଭାଗବାରରେ ସଫଲ ହେଇଥିଲେ। କିନ୍ତୁ କେତେ ଦିନ ପରେ ତାଙ୍କେ ଆଉ ଥରେ ଧରି ନିଆଯାଇଥିଲା ଆଉ ତାଙ୍କର କାମକେ ଗୋଟେ ବଡ଼ ଅପରାଧ ମାନିକିନା ତାଙ୍କେ ବି କଲାପାନିର ପନିଶମେଣ୍ଟ ଆଜୀବନ ଲାଗି ଦେଇ ଦିଆଯାଇଥିଲା। କଳାପାଣିର କଏଦୀମାନକେ ଦୁଇଟା ଗ୍ରୁପରେ ବିଭାଗ କରି ଦିଆଯାଉଥିଲା। ଗୋଟେ ଗ୍ରୁପର ନାଁ ଥିଲା ଡେଞ୍ଜରସ୍ କଏଦୀ ଆଉ ଗୋଟେ ଗ୍ରୁପର ନାଁ ଥିଲା ପରମାନେଣ୍ଟଲି ଇନକାର୍ସିରେଟେଡ ଗ୍ରୁପ। ତ ଡେଞ୍ଜରସ୍ ଗ୍ରୁପ ମାନକେ ମନା ଯାଉଥିଲା ଯେ ସେମାନେ ସରକାର ପ୍ରତି ଥ୍ରେଟ୍ ଆନ୍ ଆଉ ସେମାନକେ କେତେ ବର୍ଷ ଲାଗି କଳାପାଣିରେ ରହବାକେ ପଡୁଥିଲା। ଆଉ ଯେନ୍ ମାନକେ ପରମାନେଣ୍ଟଲି ଇନକାର୍ସିରେଟେଡ ଇ ଗ୍ରୁପରେ ରଖି ଦିଆଯାଇଥିଲା, ସେ କଏଦୀ ମାନକେ ମରବାର ତକ୍ ଇ ସଜା କାଟବାର ପ୍ରାବଧାନ ରହିଥିଲା। କଲାପାନି ଜେଲରେ ସେଲ୍ ମାନେ ସବୁ ଏକ ଦୁସରେରୁ ବହୁତ ଡିଷ୍ଟାନ୍ସରେ ରହିଥିଲା, ଯେନ୍ତା କି କେତେବେଲେ ବି ଗୁଟେ କଏଦୀ ଆଉ ଗୁଟେ କଏଦୀର ସଂସ୍ପର୍ଶରେ ନେଇ ଆସି ପାରବା। ରୁମ୍ ମାନେ ସବୁ 6 ବାଇ 4ର କରାଯାଇଥିଲା ଆଉ ସେଥିରେ 10 ଫିଟ ଉପରେ ଗୋଟେ ଗୋଟେ ୱିଣ୍ଡୋ ଛାଡି ଦିଆଯାଉଥିଲା। କଏଦୀ ମାନକେ କମରୁ କମ କମ୍ଫର୍ଟ ଦିଆଯାଉଥିଲା। କଏଦୀ ମାନେ ସକାଳ 6 ବଜେ ଉଠୁଥିଲେ ଆଉ 1 ଘଣ୍ଟା ଭିତରେ ଏକା ସେମାନକେ ନିତ୍ୟକର୍ମ ସାରିକିନା ଗଧା ପଧା କରିକିନା କାମରେ ଯିବାକେ ପଡୁଥିଲା। ତାଙ୍କେ ଗାଧବାର ଲାଗି ବି ମାତ୍ର ତିନ କଟୋରା ପାଣି ଦିଆଯାଉଥିଲା ଆଉ ଗାଧି ସାରିଲା ପରେ ତାଙ୍କର ପ୍ରତିଦିନର ସଜା ଆରମ୍ଭ ହେଇଯାଉଥିଲା। କଏଦୀ ମାନକେ ପହଲା ନଡ଼ିଆ ଛିଲବା ଲାଗି ଦିଆଯାଉଥିଲା। ଆପଣ ମାନେ ଭାବୁଥିବେ କି ଇଟା ତ ଏତେ କଷ୍ଟସାଧ୍ୟ କାମ ବି ନାଇଁ ସେ, କିନ୍ତୁ ସାଙ୍ଗମାନେ, କଏଦୀ ମାନକେ ବିନା କିଛି ଇନଷ୍ଟ୍ରୁମେଣ୍ଟରେ ନିଜର ହାତେ ଏକା ଛିଲବାକେ ଦଉଥିଲେ। ଇତାର ଦ୍ୱାରା କେତେ କେତେ କଏଦୀଙ୍କର ହାତ ମାନେ କଟିକିନା ସେନୁ ବ୍ଲିଡିଂ ବି ହଉଥିଲା ଆଉ ତାଙ୍କେ କିଛି ବି ମେଡିକାଲ କେୟାର ନେଇ ଦିଆଯାଉଥାଇ। ଆଉ ସାଙ୍ଗମାନେ, ଝାଡ଼ା, ବାନ୍ତି, ମୁଡ ଦୁଖା ଇଟା ସବୁକେ ଜେଲର ମାନେ ପ୍ରୋବ୍ଲେମ ବୋଲି ବି ନେଇ ଧରୁଥାଇ। ଇ ସବୁକେ ଜେଲର ମାନେ କାମ ନେଇ କରବାର ବାହାନା ବୋଲି କହୁଥିଲେ। ସାଙ୍ଗମାନେ, ଆପଣ ମାନେ ଗାଁ ମାନକରେ ଦେଖିଥିବେ ଯେ ଗୋଟେ ବଲଦକେ ବାନ୍ଧିକିନା ତେଲ ପେଡ଼ବାରରେ ୟୁଜ କରାଯାଏସି। ସେ ବଲଦଟା ରାଉଣ୍ଡ ରାଉଣ୍ଡ ଘୁରଲେ ତେଲ ବାହାରିଥିସି ଆଉ ତାକେ କଲେକ୍ଟ କରାଯାଏସି, ତାକେ କୋଲୁ ବୋଲି କହେସନ୍। ତ କଏଦୀ କଏଦୀମାନକେ ବି ଇ ପ୍ରକାରର ବାନ୍ଧି ଦିଆଯାଇଥିସି ଆଉ ସେମାନେ ଗୋଲ ଗୋଲ କିନ୍ଦ୍ରିସନ୍, ଯାହାର ଦ୍ୱାରା ତେଲ ବାହାରିସି ଆଉ ତାକେ କଲେକ୍ଟ କରାଯାଇସି। ଗୋଟେ ଗୋଟେ କଏଦୀକେ ଗୋଟେ ଦିନରେ ଗୋଟେ ଗୋଲ ଦିଆଯାଇଥିସି ଯେ ସେ 14 ଲିଟରର ଅଏଲ କଲେକ୍ଟ କରବା। ଯେନ୍ ଗ୍ରୁପଟା 14 ଲିଟରର ଅଏଲ ଦିନକ ପୁରା ନାଇଁ କରିପାରବା, ତାକର ସେ ଦିନର ଶୋଇବାରଟା ବନ୍ଦ କରି ଦିଆଯାଉଥିଲା। ରାତି ସାରା ତାକେ କାମ କରବାର ନେ ଲଗେଇ ଦିଆଯାଉଥିଲା। ଆଉ ନେକ୍ସଟ ଦିନ ସକାଲ ପାଇଲେ ତାର ନେକ୍ସଟ ଟାସ୍କ, ଯେନ୍ଟା କି 14 ଲିଟର ବନାବାରଟା, ଆଉ ଥରେ ଷ୍ଟାର୍ଟ ହେଇଯାଉଥିଲା। ପ୍ରତି ବାରାକର ଜଣେ ଜଣେ ଜେଲରକେ ଜମାଦାର ବୋଲି କୁହାଯାଉଥିଲା। କଏଦୀମାନଙ୍କର ଭିତରୁ ଯେ ଟିକେ ଚାପଲୁସ ବା ଚତୁର ଥିବେ, ମେନ୍ କରି ମୁସଲିମମାନକେ ଜମାଦାର ପୋଷ୍ଟରେ ଆପଏଣ୍ଟ କରି ଦିଆଯାଉଥିଲା। କେତେ କେତେ ଥର ତ ଇ ଜମାଦାରମାନେ ବିନା କିଛି ରିଜନରେ ବି ଖାଲି ତାଙ୍କର ଡିଫରେଣ୍ଟ ରିଲିଜନ ଲାଗି ହିନ୍ଦୁମାନକେ କାଫିର ବୋଲି ଡାକୁଥିଲେ ଆଉ ବିନା ଦୋଷରେ ବି ପିଟବାକେ ଲାଗୁଥିଲେ। ଆଉ କାମ କଲା ବେଲେ କଏଦୀମାନକେ ଟଏଲେଟ ଯିବାରଟା ବି ଆଲାଉଡ ନି କରୁଥାଇ। ଯଦି କାମ କଲା ଭିତରେ କାହାକେ ଯଦି ଟଏଲେଟ ଲାଗୁଥିଲା ବେଲେ ତାକେ ଗୋଟେ ଛୋଟିଆ ପଟ୍ ଦିଆଯାଉଥିଲା, ତାକେ ସେନ ହିଁ ଟଏଲେଟ କରବାକେ ପଡୁଥିଲା ଆଉ ତାକେ ନିଜେ ହିଁ ସେ ସବୁକେ ସଫା କରବାକେ ପଡୁଥିଲା। ଇ ସବୁ କଷ୍ଟକେ ନେଇ ସହି ପାରି କରି 1933 ମସିହାରେ କଏଦୀମାନେ ସବୁ ଭୋକ ହରତାଲ କରିଥିଲେ, ଯେନ୍ ଜିନିଷକେ ବ୍ରେକ୍ କରବାର ଲାଗି ବ୍ରିଟିଶମାନେ କଏଦୀମାନକେ ଫୋର୍ସ ଫିଡିଂ କରଉଥିଲେ। ତାର ମାନେ କି ଯିଏ ବି ହରତାଲରେ ବସୁଥିଲା, ତାର ଗୋଡ ହାତକେ ଜବରଦସ୍ତି ବାନ୍ଧି କରି ଖଟରେ ଶୁଏଇ କରି ତାର ନାକେ ଟ୍ୟୁବ ପସେଇ ଦିଆଯାଉଥିଲା ଆଉ ସେ ପାଇପ ଥ୍ରୁରୁ ଅଣ୍ଡା, କ୍ଷୀର, ଚିନିର ଗୋଟେ ମିକ୍ସଚର ବନେଇ ଦିଆଯାଉଥିଲା ଆଉ ପସେଇ ଦିଆଯାଉଥିଲା, ଯାହାର ଦ୍ୱାରା କି କଏଦୀଟା ନେଇ ମରବା ଆଉ କାମ କରବା। କେତେ କେତେବେଲେ କଏଦୀର ଛାତି ଭିତରକେ ସେ ମିକ୍ସଚରଟା ପଲେଇ ଯାଉଥିଲା ଆଉ କଏଦୀର ଡେଥ ବି ହେଇଯାଉଥିଲା। ଆଉ ଯେତେବେଲେ କଏଦୀମାନେ ମରି ଯାଉଥିଲେ, ତାଙ୍କର ଡେଡ ବଡିକେ ଗୋଟେ ବଡ ବସ୍ତା ଭିତରେ ଭରିକିନା ସମୁଦ୍ରରେ ଏକା ଡିସ୍ପୋଜ କରିଦିଆ ହଉଥିଲା। ସାଙ୍ଗମାନେ, ଜେଲର ବାଉଣ୍ଡ୍ରିକେ ବେଶୀ ଉଞ୍ଚା ନେଇ କରାଯାଇଥାଇ, ତାକେ ନର୍ମାଲି ଛୋଟ ରଖି ଦିଆଯାଉଥିଲା। କେଁ ଯେ କି ଇଂରେଜମାନେ ଜାନିଥିଲେ ଯେ ଯଦି ବି କେନ୍ କଏଦୀ ଜେଲନୁ ଭାଗବାରରେ ସଫଲ ହେଇଯିବା, ତ ସେ ସମୁଦ୍ରରେ ହିଁ ବୁଡିକିନା ମରିଯିବା। ଆଉ ଯଦି ବାଇଚାନ୍ସ କେନ୍ କଏଦୀ ଭାଗିକିନା ସମୁଦ୍ର ପାରି ହେଇଗଲା, ତ ସମୁଦ୍ରର ଅପୋଜିଟ ସାଇଡରେ ଗୋଟେ ଟ୍ରାଇବ ରହୁଥିଲା, ତାର ନାଁ ଥିଲା ଜରାୱା ଟ୍ରାଇବ। ସେମାନେ ଆଉଟସାଇଡରମାନକେ ଆଲାଉ ନାଇଁ କରୁଥାଇ ଆଉ ମାରି ଦଉଥିଲେ। ତ କଏଦୀର ମରବାରଟା ହେନ୍ତି ଏକା ସୁନିଶ୍ଚିତ ଥିଲା। କଏଦୀମାନକେ ବର୍ଷରେ ଗୋଟେ ଥର ଲାଗି ଖାଲି ଚିଠି ଲେଖବାର ଲାଗି ଦିଆଯାଉଥିଲା ଆଉ ଘରୁ ଆସିଥିବାର ଚିଠିକେ ପଢ଼ବାର ଲାଗି ଦିଆଯାଉଥିଲା। ଆଉ ସେ ଚିଠିଟା ବି ଜେଲରମାନେ ସମସ୍ତଙ୍କର ଆଗାଡ଼େ ଓପନଲି ଏକା ପଢୁଥିଲେ, ତାକି ଚିଠିରେ କେନ୍ ବି କଏଦୀ ଜେଲର ହାଲ ବିଷୟରେ ଲେଖି ନାଇଁ ପାରବା ଆଉ ସେ କଣ୍ଡିସନଟା ଏକ୍ସପୋଜ ନାଇଁ ହେବା। କିନ୍ତୁ ଥରେ ଜଣେ କଏଦୀ ଚୁପଚାପ ଭାବରେ ଗୋଟେ ଲେଟର ଲେଖିକିନା ପଠାବାର ନେ ସକ୍ଷମ ହେଇଯାଇଥିଲା, ଯେନ୍ଟା କି ୱେଷ୍ଟ ବେଙ୍ଗଲର ସୁରେନ୍ଦ୍ରନାଥ ବାନାର୍ଜୀ, ଯିଏ କି ଜଣେ ରାଇଟର ଥିଲେ, ତାଙ୍କର ପାଖେ ପହଞ୍ଚିଥିଲା। ସେ କଲାପାଣି ଜେଲର ଇ ଦର୍ଦନାକ ଲାଇଫକେ ଡେସ୍କ୍ରାଇବ କରିକିନା ପବ୍ଲିଶ କରିଥିଲେ, କିନ୍ତୁ ତାର କିଛି ବି ରେସ୍ପନ୍ସ ନାଇଁ ଆସିଥାଇ। ସାଙ୍ଗମାନେ, ପ୍ରକୃତରେ ଆମର ପୂର୍ବପୁରୁଷମାନେ ଦେଶକେ ଫ୍ରି କରବାର ଲାଗି ବହୁତ କଷ୍ଟ ସହିଛନ୍ ଆଉ ନିଜର ଜୀବନ ବି ଦେଇ ଦେଇଛନ୍। ଫ୍ରିଡମଟା ବହୁତ କଷ୍ଟରେ ଆମକେ ମିଲିଛେ, ଇ ଜିନିଷଟା ମନେ ରଖବାର କଥା। କୁହାଯାଏସି ଯେ କଲାପାନି ଜେଲର ସଜା କାଟବାର ନୁ ମରିଯିବାରଟା ବେଟର ଥିଲା। ଆଜିର ସିଚୁଏସନରେ କଲାପାନି ଜେଲ ଗୋଟେ ମ୍ୟୁଜିୟମ ବନି ଯାଇଛେ ଆଉ ସେଥିରେ ଫ୍ରିଡମ ଫାଇଟରମାନଙ୍କର ବଲିଦାନର ସବୁ ନିଶାନୀମାନକେ ରଖାଯାଇଛେ। ତ ସାଙ୍ଗମାନେ, ଆମର ପୂର୍ବପୁରୁଷମାନଙ୍କର ପେନ୍ ଆଉ ବଳିଦାନର ଭ୍ୟାଲ୍ୟୁ କରନ୍ ଆଉ ସମସ୍ତ ଇଣ୍ଡିଆନ ଯଦି କେବେ ଅପରଚ୍ୟୁନିଟି ମିଲବା ବେଲେ ଲାଇଫରେ ଗୋଟେ ଥର ଆଣ୍ଡାମାନ ନିକୋବରର କଳାପାଣି ଜେଲକେ ଭିଜିଟ କରନ୍ ଆଉ ଆମର ଫ୍ରିଡମ ଫାଇଟରମାନଙ୍କର ହିଷ୍ଟ୍ରି ଜାଣନ୍। ଆଶା କରୁଛେ ସାଙ୍ଗମାନେ, ମୋର ଏ ଟପିକଟା ଆପଣମାନକେ ଭଲ୍ ଲାଗିଥିବା, ଆଉ ଯଦି ଭଲ୍ ଲାଗଲା ବେଲେ ମତେ ସପୋର୍ଟ କରନ୍। ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ସିୟାରାମ।